ପିଆଜ ବେସନ ପକେଇ କରି କେତେ ସେ ଟିପିକାଲ ପକୁଡ଼ି ଖଉଥିବେ, ଏଜ୍ ବନାମା ବେଗନ ପକୁଡ଼ି। ପୁରାପୁରି କ୍ରିସ୍ପି, ଖାଇବାକେ ଖୁବ୍ ଟେଷ୍ଟି ଲାଗ୍ବା। ସନ୍ଧ୍ୟା ବେଲା ସ୍ନାକ୍ସ କି ଲଞ୍ଚରେ ଭାତ ସାଙ୍ଗେ ବି ତାକେ ଖାଇ ପାରବେ। ବେଗନକେ ଯେତ୍କି ପତଲା ସ୍ଲାଇସ୍‌ରେ କାଟି ପାରବେ, ହେନ୍ତା କରି କାଟି କରି ପେନ୍‌ନେ ବୁଡ଼େଇ କରି ରଖବେ। ତାର୍ ପଛେ ଅଧା କପ୍ ବେସନ ନେବେ। ଏଥିନେ ଏବେ ମସଲା ଗୁଣ୍ଡ ଆଡ୍ କର୍ମୁ। ଲଗେ ନିଚେ ହଲ୍ଦି ପାଉଡର, ରେଡ୍ ଚିଲି ପାଉଡର, ଜିରା ପାଉଡର, ବେକିଂ ସୋଡା ଗୋଟେ ପିଞ୍ଚ ଆର୍ ଟିକେ ନୁନ୍। ତାର୍ ପଛେ ଟିକେ ଟିକେ କରି ପେନ୍ ମିଶେଇ କରି ଇତାର ଗୋଟେ ମୋଟା ବ୍ୟାଟର ବନେଇ ନେମା। ବ୍ୟାଟରକେ ବେଶୀ ପାଣିଆ ନାଇଁ କରବେ, କନସିଷ୍ଟେନ୍ସି ଦେଖି ପାରୁଥିବେ, ଏତ୍କି ହିଁ ରଖବେ। ତ ବେସନକେ ଗୋଲେ ଗୁଲା ସାରି କରି ମୁଇଁ କଢ଼େଇନେ ତେଲ୍ ଗରମ କରିନେଲି। ତାର୍ ପଛେ କଟା ହେଲା ବେଗନକେ ବେସନର ବ୍ୟାଟରନେ ବୁଡ଼େଇ ବୁଡ଼େଇ କରି ଗରମ ତେଲନେ ପକେଇ ନେଲି। ବେଗନ ତରକାରୀ ନୁ ତ ମକେ ବେଗନ ପକୋଡ଼ା ଖୁବ୍ ଭଲ୍ ଲାଗ୍ସି ଖାଇବାକେ। ସାଙ୍ଗେ ଛାନି କରି ତେଲ୍ ନୁନ୍ ବାହାର କରି ସାରଲା ପରେ ଗରମ ଗରମ ଖାଇବାର ତ ମଜା ଏକା ଅଲଗା ହି ତାର୍। ଖାସ୍ କରି କଲା ବେଗନର ପକୁଡ଼ି ଖୁବ୍ ବଢ଼ିଆ ଲାଗ୍ସି ନା। ଥାଉ ନୁନ୍, ଇବାଟେ ମୋର୍ ବେଗନ ପକୁଡ଼ି ବି ରେଡି ହେଇଗଲା। ଗରମ ଗରମ ଇତାକେ ଗୋଟେ ପ୍ଲେଟ୍‌ନେ ସର୍ଭ କରିନେଲି। ଜଣ୍ ଜଣ୍ କେ ତ ବେଗନ ଖାଇବାଟା ବିଲକୁଲ ବି ପସନ୍ଦ ନାଇଁ ଥାଏ, ହେଲେ ଏନ୍ତା କରି ବନେଇ କରି ଦେଖନ୍, ମାଗି ମାଗି ଖାଇବେ। ହଉ ଚାଲ ଏବେ, ବାଏ ବାଏ।